ଦର୍ଶକ ବନ୍ଧୁ, ଆପଣମାନେ ନିଶ୍ଚିତ ଭାବେ ଜାନିଥିବେ ଯେ ଆମର ମାଏଟ୍ ଥି ଭିନ୍ ଭିନ୍ ରକମର ଲୋକ୍ ଖେଲ୍ ଅଛେ। କିଛି ଲୋକ୍ ଖେଲ୍, ବଡ଼ଭାଗୀ ଲୋକ୍ ଖେଲ୍ ଥି ବଜା ନି ବାଜେ, କିଛିଟା ଲୋକ୍ ଖେଲ୍ ଥି ବଜା ବାଜସି। ସେ ଭିତରେ ଆମେ ବାଡ଼ି ଖେଲ୍ କହିପାରୁଁ, ଯେନ୍ଟା କି ଗଉଡ଼ ଜାତିର ଲୋକମାନେ ଗଉଡ଼ ବାଡ଼ି ଯେନ୍ ଖେଲସନ୍, ସେଥିନେ ଗୁଟେ ରକମର ପାର୍ ବାଜସି। ମାଟିର୍ କଲା କୁଟୁମ ଆପଣମାନକୁ ଭେଟାବାର୍ ଲାଗି ଯାଉଛେ ଇ ଭାଗ ଥି, ଯେ ବାଡ଼ି ଖେଲଲା ବେଲକେ ଯେନ୍ ପାର୍ ବଜାସନ୍ ସେଟା। ଲୋକ୍ କଲାକାର ମାନଙ୍କର କହବାର୍ ହିସାବ ଥି ଇ ପାର୍‌ଟା ମା ସମଲେଇ ଲାଗି ବି ବାଜସି। ଭିନ୍ ଭିନ୍ ଠାନେ ଭିନ୍ ଭିନ୍ ସମିଆକେ ଇ ଯେନ୍ ପାର୍‌ଟା ବଜଉଛନ୍, ଇଟା ଅଞ୍ଚଳ ଜାନିକରି ଅଲଗା ବି ହେଇଥାଇପାରେ। ଆମେ ଏଟାକେ ଧରାବନ୍ଧା କରି ନାଇଁ ପାରୁଁ। ଜୁହାର, ମୁଇଁ ଆପଣମାନଙ୍କର ରଜତ କୁମାର ପାଣିଗ୍ରାହୀ। ଆସୁନ୍, ମାଟିର୍ କଲା କୁଟୁମର ଇ ନୂଆ ଭାଗ ଥି ଆପଣମାନକୁ ସ୍ୱାଗତ ଜଣାଉଛେଁ। ହଁ, ଇହାଦେ ଯେନ୍ଟା ବଜାମୁ, ବାଡ଼ି ବି ଗଉଡ଼ମାନେ ଖେଲସନ୍, ମା ସମଲେଇ ବି ଇଥି ନାଚସନ୍। ବଜା।